ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ବର୍ଷା ତ ଲାଗି ରହିଛେ। କାହା କାହାକେ ବର୍ଷା ଭଲ୍ ଲାଗ୍ସି, କମେଣ୍ଟରେ ବତାବେ। ମତେ ତ ବହୁତ ବଢ଼ିଆ ଲାଗ୍ସି। ଘର୍ ଭିତରେ ଥିବ ଆଉ କିନି ବର୍ଷାର ମଜା ନେବାର୍କେ ବହୁତ ବଢ଼ିଆ ଲାଗ୍ସି। ତ ଇଟା ଯେନ୍ 2 ଦିନ ବର୍ଷା ହେଲା କିନି, ଆମର୍ ଘରେ କେତେ ସୁନ୍ଦର ସୁନ୍ଦର ଫୁଲ୍‌ମାନେ ଫୁଟିଥିଲା। ତ ସେଥିର୍ ଭିଡ଼ିଓ ଟିକେ ମୁଇଁ ବନାସି ବଏଲି ଆଉ କିନି ଏଟା ସବୁଥିର୍ ଭିଡ଼ିଓମାନେ ବନଉଥିଲି। ଆଉ ପ୍ରଜାପତିମାନେ ଆସୁଥିଲେ, ତ ସେଟା କିନି ଦେଖବାର୍କେ ବି ବହୁତ ବଢ଼ିଆ ଲାଗ୍ସି, ମନ୍‌କେ ଶାନ୍ତି ଲାଗ୍ସି ପୁରା। ଆଉ ମତେ କିନି ଗଛ୍ ପତର୍, ଫୁଲ୍ ଫୁଲା ବହୁତ ପସନ୍ଦ, ତ ସେଥିର୍ ଲାଗି କିନି ମୁଇଁ ଘିନବାଟା ତ ବେଶୀ ନାଇଁ ଘିନି, ବାକି କିନି ଇନୁ ସେନୁ ଠୁଲେଇ କରି ବହୁତ ସାରା ଗଛ୍‌ମାନେ ରଖିଛେଁ। ଆଉ ଯେନ୍ଟା କିନି ଆମର୍ ଇଆଡ଼େ ନାଇଁ ମିଲେ, ଜେଡ୍ ପ୍ଲାଣ୍ଟ ହେନ୍ତାଟା ମାନେ, ସେଟା ମାନେ ମୁଇଁ ଘିନି ଆନିଥିଲି ନର୍ସରୀନୁ। ଆଉ କେଭେ କେନ୍ତା କିନି ଆମେ ଗଲେ ନର୍ସରୀ ନିକେ ଟିକେ ଢୁକି ଦେସୁଁ, ଆଉ ହେନ୍ତା ଗଛ୍ ପତର୍ ଆନିକରି ଆଏସୁଁ। ତ ଘରେ କିନି ଏଟା ମୁଇଁ ରନ୍ଧାବଢ଼ା ସାରିକରି ଗୁଟେ ଜାଗା ନିକେ ବାହାରି ପଡ଼ିଛେଁ। ଆଉ ଏଟା ସବୁବେଲେ କିନି ଘରେ ଥାଇକରି ଟେନସନ୍ ପାତି କେଭେ ସରେନି, ତ ଟେନସନ୍‌କେ ସାଇଡ଼୍ ରଖିକରି ଆମେ ଏଇଟା ମଜାମସ୍ତି କରି କରି ବସ୍‌ରେ ଗୁଟେ ଜାଗା ନିକେ ବାହାରିଛୁଁ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ଆଉ ଲାଷ୍ଟ ତକ୍ ଦେଖଲେ ଜାନିପାରବେ ଆମେ କେନ୍‌କେ ଯାଉଛୁଁ ଯେ। ତ ଆମର୍ ଗାଁନୁ ଇଟା ଆମେ ବାହାରି ଗଲୁନ, ଆଉ ଆମର୍ ଗାଁର ଆଉ ଅଲଗା ଗାଁର ମିଶିକରି କିନି, ଆମର୍ ପାଖର୍ ପାଖର୍ ଗାଁର ସମସ୍ତେ ମିଶିକରି ଇଟା ଯାଉଛୁଁ ବସ୍‌ରେ, ପୁରା ଫୁଲ୍ ଭରି ଯାଇଛନ୍। ତ ଆମେ ଇଟା ଯାଉଛୁଁ ରେଙ୍ଗାଲିନୁ ସମ୍ବଲପୁର ରାସ୍ତା ବିଜୁ ଏକ୍ସପ୍ରେସ୍ ୱେରେ। ଆଉ ଇଟା ଆମେ ବାହାରିଛୁଁ ବେଲବୁଡ଼ା 5 ବଜା ନିକେ। ତ ସ୍ନେହାର ବାପା ଘରେ ଥିଲେ, ତାକର୍ ଲାଗି ମୁଇଁ ଖାନା ପିନା ବନେଇଦେଲି। ଆଉ ବାହାରି କରି ଇଟା ଆସିଛେଁ। ଆଉ ପାଏନ୍ ଟିକେ ଟିକେ ବି ପୁଟୁର୍ ପାଟୁର୍ ବର୍ଷୁଥିଲା, ସେଥିର୍ ଲାଗି କିନି ଭେଲ୍ ଭିଜି ଭୁଜା ଯିମି ବୋଲି କପଡ଼ା ଲତା ଧରିକରି ବେଗେ ବାହାରିଛେଁ ମୁଇଁ। ଆଉ ମୁଇଁ ଗଲେ ତ ଛୁଆମାନେ ଯେନ୍ତା କଲେ ବି ମୋର୍ ସାଙ୍ଗେ ଯାଏସନ୍, ସେଥିର୍ ଲାଗି କିନି ଛୁଆମାନଙ୍କୁ ବି ଆନିକରି ଆସିଛେଁ ମୁଇଁ। ତ ଆମେ ଇଟା ଯାଉଛୁଁ ସମ୍ବଲପୁର, ଆଉ ସେନେ କିନି ନାମ ଯଜ୍ଞ ହେବା, ସେ ଆଶ୍ରମ ଯେନ୍ ମୁଇଁ ଯାଏସି ନାଇଁ କାଁ, ସେନେ ନାମ ଯଜ୍ଞ ହେବା। ତ ସେଥିର୍ ଲାଗି କିନି କଲସ ବୁଇବାର୍ ଲାଗି କହିଥିଲେ। ତ ଆମେ ବସ୍‌ରେ ଇଟା ଯାଉଛୁଁ ସବୁ ଲେଡ଼ିସ୍‌ମାନେ, କଲସ ବୁଇମୁ। ଆଉ ଆଜିକା ଅଧିବାସ ହେ, କାଲିକା ନାମ ଧରବେ। ତ ଆମେ ଇଟା ଆସି ଆଇଲୁ ସମ୍ବଲପୁର ସମଲେଇ ମନ୍ଦିରର ରାସ୍ତା ଆଡ଼ୁ। ଆଉ ବାଟେ ନଈ ତରେ ତରେ ଏଟା ନଈ ଦେଖି ଦେଖି ଆସୁଥିଲୁ, କେତେ ବଢ଼ିଆ ପୁରା ପାଏନ୍ ବହୁତ୍ ଯାଉଥାଏ ଆଉ ଭିଉ ପୁରା ମସ୍ତ ଥିଲା। ତ ମୁଇଁ କିନି ସୁଟିଂ କରବାର୍ ଲାଗି ବୋଲି ଝରକା ପାସେ ବସ୍‌ମି ବୋଲୁଥିଲି, ଫିର୍ ବି କିନି ନାଇଁ ହେଲା ବେଲେ କିନି ମଝାତେ ବସିଛେଁ, ସଭେ ଛେଙ୍କି ହେଇଯାଉଛନ୍, ତ ଭିଡ଼ିଓ ବି ଭଲସେ ନାଇଁ ହଉଥାଏ। ତ ଇଟା ଦେଖୁନ୍, ଆମେ ପହଞ୍ଚି ଆସ୍ଲୁନ ଇଟା କୋର୍ଟ ରାସ୍ତା ନିକେ। ଯେନ୍ ମାନେ ସମ୍ବଲପୁର ଭଲ୍ ଭାବେ ଜାନିଛନ୍ କିନି, ସେମାନେ ଜାନିପାରୁଥିବେ ଇଟା। ତ ଇଟା କିନି କୋର୍ଟ ଛକ୍ ନିକେ ଆମେ ପଲେଇ ଆସ୍ଲୁ। ତାରପରେ ସିନା ବସ୍ ଅଟକି ଗଲା ଇଟା, ଆଉ ଆମେ ଚାଲି ଚାଲି ଇଟା ଯାଉଛୁଁ। Hello guys. ଆମର ନୁନି କେ ହେଲେ ଭିଡ଼ିଓ ଦିଆ ନା। ଆନମା, ଏ ସବୁ ଆନମା, ଦେଖ, ଶାଢ଼ୀ ଏଇଠି ଦେ। ଏ, ତର ତର ଯିବ। ନାଇଁ ବେ, ମୋର୍ ବୁନ୍ ବୁନା ରେ ବା। ଚଢ଼େଇ କରି। ବାଟେ ଗଲା ବେଲେ ନା ଏଟା ସାଇଡ଼୍‌ରେ ଆମେ ଫଟୋ ମାନେ ଦେଖି ଦେଖି ଯାଉଥିଲୁ, ଯେନ୍ଟା କି ଆମର୍ ସମ୍ବଲପୁରୀ ସଂସ୍କୃତିର ଖାନା ପିନା, ପିନ୍ଧା ଉଡ଼ା ସବୁ ମାନେ। ତ ଏଇଟା ଥିଲା ଆମର୍ ନୂଆଖାଇର, ତାର୍ ମାନେ ଭୁଜି ଯେନ୍ ଭାତ୍ ତୁନ୍ ରନ୍ଧା ହେସି, ତାରପରେ ନୂଆଖାଇ ପରସାଦ୍, ତାରପରେ ଲେଥା ତୁନ୍, ଏଟା ସେଟା କେତେଟେ ଥିଲା। ତ ସେଟା ଦେଖି ଦେଖି ଆମେ କଥାବାର୍ତ୍ତା ଲାଗିକରି ମସ୍ତି କରି କରି ଆସୁଥିଲୁ। ତାରପରେ ବାଟେ ଇଟା ହଉଥିଲା ରଥଯାତ୍ରା, ତ ସେଟା ବି ଟିକେ ଦେଖି ପକାଲୁ। ଆଉ ତାରପରେ ଆମେ ଗଲୁ ଆମର୍ କାମେ ଆମେ। ତ ଆମେ ଯାଉଛୁଁ ଇଟା ଟାଉନ୍ ଥାନା ପାଖେ ଯେନ୍ ରାସ୍ତା ଅଛେ କଲକତ୍ତା ବଜାର ସାମ୍ନାଥି, ସେ ଭିତରେ ଅଛେ ଆମର୍ ଆଶ୍ରମ। ଆଉ ଆଶ୍ରମ ଲାଗିକରି ଅଛେ ପାର୍କ ଗୁଟେ, କାଏଁ ପାର୍କ ଯେ ମୁଇଁ ବି ଜାନିନି ଭଲସେ। ତ ସେଟାକେ ଝରକା ଆଡ଼ୁ ଦିଶୁଥିସି। ତାରପରେ ଆମେ ପହଞ୍ଚି ଆଇଲୁ, ଦେଖ ଏଟା ଆଶ୍ରମ ନିକେ। ଆଉ ସବୁବେଲେ ଆମେ ଆସ୍ଲେ କିନି ଏକଲା ଆଏସୁଁ, ଆଉ ଅଚିହ୍ନା ଲୋକମାନେ ଥିସନ୍ ବେଲେ କିନି ମତେ ଭଲ୍ ନାଇଁ ଲାଗେ। ବାକି ଆଜକା କିନି ଆମର୍ ଗାଁର ସମସ୍ତେ ଆସିଛନ୍, ସେଥିର୍ ଲାଗି ବହୁତ ବଢ଼ିଆ ଲାଗୁଥାଏ ପୁରା। ତ ଆମେ ଆସ୍ଲୁ କି କିନି ଏଟା ସମସ୍ତେ ବୁଲି ବୁଲି ଦେଖଲେ ସବୁଆଡ଼େ। ତ ମୁଇଁ ଗଲି, ସ୍ୱାମୀଜୀ ସାଙ୍ଗେ ଭେଟ୍ ପଡ଼ଲି, ତାକୁ ଜୁହାର ଜୁହାରି କଲି। ତାରପରେ ଆମର୍ ଛୁଆମାନଙ୍କୁ ଆନିକରି ତାକର୍ ସାଙ୍ଗେ ଭେଟ୍ କରିଦେଲି। ଆଉ ଛୁଆମାନେ କିନି ଆସୁନ୍ ସାର୍ ଦୁଲିଥି ଦୁଲବାର୍କେ ତାକର୍ ମାହାମନ୍। ତ ସେମାନେ ସେନେ ଥିଲେ, ତାରପରେ ମୁଇଁ ଇଆଡ଼େ ସବୁଆଡ଼େ ଟିକେ ଭିଡିଓ କରିଦେସି ବଏଲି। ତ ଇଟା ଆଶ୍ରମର କିଚେନ୍ ଆଏ, ତାରପରେ ଇଟା ଡାଇନିଂ ହଲ୍, ଇନେ ସମସ୍ତେ ଖାଇ ବସସନ୍। ଯେଭେ ବି ପ୍ରୋଗ୍ରାମ ହେଲେ କିନି ଇନେ ସମସ୍ତେ ଖାଇ ବସସନ୍ ଭାଉଁରେ। ଆଉ ଆଜକା କିନି ବେଶୀ ଲୋକ୍ ଅଛନ୍, ସେଥିର୍ ଲାଗି କିନି ଉପର୍ ଆଡ଼େ ବି ସବୁ ତାରମାନେ କରାହେଇଛେ, କାଣା କହେସନ୍ ଯେ, ତୟାରୀ, ଇନ୍ତଜାମ କାଣା କହେସନ୍ ଯେ, ତ ଉପରେ ସବୁ କରାହେଇଛେ, ତଲଟା ଖାଲି ଅଛେ ଦେଖ ଏଟା। ଆଉ ଇନେ ଅଛେ ଇଟା ଯୋଗା ହଲ୍, ଇନେ ଯୋଗ ଶିଖାସନ୍। ତ ସେନେ ଆଜିକା କିନି କୀର୍ତ୍ତନ ହେବା ଯେନ୍, ସେଥିର୍ ଲାଗି ସବୁ ସଜାବଟ କରିଛନ୍। ଇଟା ବହୁତ ବଢ଼ିଆ ଦିଶୁଥିଲା। ଆଉ ବିହାଘର ବାଗିର୍ ଦିଶୁଥାଏ ପୁରା। ତ ଏଇନା କିନି ଏଛେନକା କଲସ ବୁଡ଼େଇ ଯିବେ, ସେଥିର୍ ଲାଗି କରୁଛନ୍ ଇଟା, ରେଡି କରୁଛନ୍ ସବୁ। ତ ଆମେ ଏନକେ ପହଞ୍ଚିଲୁ କେ କିନି ସବୁ ବ୍ୟାଗ୍ ପତର ଆମର ରଖିଦେଲୁ ଉପରେ, ଗୁଟେ ରୁମଟେ ଦେଲେ ଆମକୁ। ଆଉ ତାରପରେ ଚାହା ପାନି ଟିକେ ପିଇ ପକ, ଆଉ ତାରପରେ ଆମେ ଯିମା କଲସ ବୁଡ଼େଇ କହେଲେ। ଏବେ ଆମେ ଚାହା ପିଉଛୁଁ। ବିସ୍କୁଟ ଖାଉଛୁ। ଏଇଟା ପତଞ୍ଜଲି। ଚାହା ପିଉନ୍ ପିଉନ୍ କିନି ମୁଇଁ କହିଦେଲି, ବର୍ଷାରେ ହିଁ ଚାହାଟା ଭଲ୍ ଲାଗ୍ସି, ବର୍ଷାର ମଜା ନେଇ ନେଇ। ତ ମହାପ୍ରଭୁ ବି ଶୁନି ପକାଲେ ଆଉ କିନି ତଥାସ୍ତୁ କହିଦେଲି। ସେଥିର୍ଲାଗି ବର୍ଷା ହେଇଗଲା ଯେ ହେଇଗଲା ଯେ କେତନି କେତେ। ଆଉ ସମସ୍ତେ ଭିତରକେ ଢୁକି ଆସଲେ, ଲେକିନ୍ ଛୁଆମାନଙ୍କୁ ଡର୍ ଭୟ କିଛି ନାଇଁ। ସେମାନେ ଯାଇକରି ଦୁଲିଥି ବଇଛନ୍ ଏକଲା, ବାକି ସଭେ ଭିତରେ ହଲ୍ରେ ଅଛନ୍। ତ ମୁଇଁ ଇଟା ଚାହା ପିଉଥିଲି, ତାର୍ ସାଙ୍ଗେ ଖାଉଥିଲି ସେଓ ବୁନ୍ଦି ଦେଉଥିଲି। ତ ବୁନ୍ଦି ତ ମତେ ପସନ୍ଦ ନାଇଁ, ତ ସେଥିର୍ଲାଗି ମୁଇଁ ସେଓ ଦନାଟାକେ ଦନେ ଧରିକରି ଇଟା ବର୍ଷାର ମଜା ନେଇ ନେଇ ଖାଉଥିଲି। ତ